ମୋର୍ ଦାଦାକେ କାଁ ହେଲା ଯେ ଆଜି ଆମର୍ ଘର୍ ଆସ୍ବାକେ ପଡ଼ଲା, ଆଉ ମୋର୍ ନାନା କାଁ ହେଲା ଯେ ବେଗ୍ ପତର୍ ଧରଲେ ଆଉ କାନ୍ଦି କାନ୍ଦି ଇମୋସନାଲ୍ ହେଇକରି ବାହିରି ଯାଉଛନ୍। ଚାଲୁନ୍ ଦେଖମା ପୁରା। ହାଇ ଫ୍ରେଣ୍ଡସ୍ ମାନେ, ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ଛୋଟ ମିନି ବ୍ଲଗ୍ କେ। ମୋର୍ ମା ଖର୍ସି ଟିକେ ରଖିଥିଲା ଆଉ ନାନୀ ଛେନା ଟିକେ ବନେଇ ଦେବୁ କହେଲା ବେଲେ ଏଇଟା ଦେଖ, ମୁଇଁ ଛେନା ବନେଇ ଦଉଛେଁ। ତୁମେ ମାନେ ଏଇଟା ଦେଖିକରି କାଣା କରବା ବୋଲି ଭାବୁଥିବ ନା? ଆକ୍ଚୁଆଲି ନା, ଥଣ୍ଡା ଦିନ ଆମେ ଗୋବର କେ ଛେନା ବନାସୁଁ, ଶୁଖାସୁଁ ଆଉ ପାଣି ଗରମ କରି କରି ଗାଧସୁଁ। ହେଥିର୍ ଲାଗି ଏଇଟା ମୁଇଁ ଦେଖ, ଯେତେ ଗୋବର ଥିଲା ଏଟା ସବୁ ଛେନା ବନେଇ ଦଉଛେଁ। ଏନ୍ତା ଥଣ୍ଡା ଦିନ ଗରମ ପାଣି ଗାଧବାକେ ଭଲ୍ ଲାଗ୍ସି ନା? ମତେ ତ ଭଲ୍ ଲାଗ୍ସି। କାଏଜେ ବେଲେ ନା, ଥଣ୍ଡା ପାଣି ଗାଧଲେ ମୋର୍ ଦେହ ଟିକେ ସୁଟ୍ ନାଇଁ କରେ, କାହିଁକି ସର୍ଦି ଜୁକାମ ହେଇଯାଏସି। ବେଲେ ଆମେ ଯେବେ ବି ନା ଥଣ୍ଡା ଦିନ ଆଇଲେ ପାଣି ଗରମ କରି କରି ଗାଧସୁଁ। ସବୁ ଛେନା ଛେନି ବନେଇ ଦେଇ ସାରଲା ପରେ ମୁଇଁ ଘର୍ ଆଇସି ଆଉ ଦେଖସି ଯେ ଇଆଡ଼େ ମୋର୍ ଛୁଆ ଫୁଲେଇ ହେଇଥିସି ଆଉ କହୁଥିସି, "ମମି, ତୁଇ ତ ମତେ ପ୍ୟାର ବି ନି କରବା ନା, ଆଜ ତୋତେ ଚୁମାଟେ ଦେମି" ବୋଲସି ଆଉ ମତେ ଗେଲ କରିଦେସି। ଫିର୍ ମୋର୍ ନାନା ଆର୍ ମୁଇଁ କରି ପଲେଇ ଆଇସୁ ଖେତ୍ କେ। ଆକ୍ଚୁଆଲି ମୋର୍ ଦାଦା କାଠ୍ ଭାଙ୍ଗି ଯାଇଥିସି ଆଉ କହେସି କି ମୁଇଁ କାଠ୍ ଭାଙ୍ଗୁଥିମି ବୋଲେ ତମେ ନି କରି ବି ଯିବ, ଖେତ୍ର ଚନା ଦେଖିକରି ବି ଆସ୍ବ କହେସନ୍ ବୋଲେ ମୋର୍ ନାନା ଆର୍ ମୁଇଁ ଇଟା ଯାଇସୁଁ। ତ ମୋର୍ ନାନାକେ ଘରେ ଥାଅନେ ନାନା, ତମେ ନାଇଁ ଆସନେ କହେସି, ହେଲେ ମୋର୍ ନାନା ନାଇଁ ମାନନ୍, ତମେ ଏକ୍ଲା କେନ୍ତା ଯିବ, ମୁଇଁ ବି ତମର୍ ସାଙ୍ଗେ ଯିମି, ଚାଲ, ଘରେ ରହେଲେ ହେଲେ କାଣା କର୍ମି କହେସନ୍ ଆଉ ମୋର୍ ସାଙ୍ଗେ ଇଟା ପଲେଇ ଆଏସନ୍ ଖେତ୍ ଆଡ଼େ। ମୋର୍ ନାନା ତ ଏତେ ସ୍ପିଡ୍ ଚାଲସନ୍ ଯେ ପହେଲା ଆଗେ ପହଞ୍ଚି ଯାଏସନ୍ ଆଉ ମୁଇଁ ଯେ ଧୀରେ ଧୀରେ ଯାଉଥିସି। ଆଉ ଫାଇନାଲି ଦେଖ, ଆମେ ପହଞ୍ଚି ଯାଇସୁଁ। ଆଉ ଇଆଡ଼କେ ଯେ ମୋର୍ ଦାଦା ଗଛ୍ ଚଢ଼ିକରି କାଠ୍ ଭାଙ୍ଗୁଥିସନ୍ ଦେଖ। ଦାଦା ଯେତେ ଭାଙ୍ଗିଦେଲା କାଠ୍ କେ ସବୁ ଭାଙ୍ଗି ଭାଙ୍ଗି କରି ଆମେ ଗୁଛେ କରି ଗୁଟେରେ ରଖସୁଁ। ଆଉ ମୋର୍ ନାନା ଯେ ଖେତର୍ ସେ ପାରି ଭାଙ୍ଗୁଥିସନ୍ ଆଉ ମୁଇଁ ଯେ ଇ ପାରି ଭାଙ୍ଗୁଥିସି। ଫିର୍ ଖାନା ଉନା ଖାଇ କରି ଟିକେ ବେଲ୍ ଗଲାକେ ସନ୍ଧ୍ୟା ହେଲାକେ ମୋର୍ ଦାଦା ପଲେଇ ଆଏସନ୍ ମୋର୍ ନାନାକେ ନେବାର୍ ଲାଗି। ଘରକେ କୁନୁଆ ଆଇଲା ବେଲେ ବହୁତ ଭଲ୍ ଲାଗ୍ସି, ହେଲେ ଯିବା ଟାଇମ୍ରେ ବହୁତ ମନ୍ ଦୁଃଖ ଲାଗ୍ସି। ବେଲେ ମୋର୍ ନାନା ବି ଇଟା ଯାଉଛନ୍ ନେ ଦେଖ, ବହୁତ ଟେ ଦୁଃଖ ଲାଗୁଥିଲା, ହେଲେ କାଁ କରବ, ସେମାନଙ୍କୁ ବି ତାକର୍ ନାତି ନାତରାକେ ଜି ଦୁଖୁଥିଲା। ବେଲେ ମୁଇଁ ଯାଏସି ନ କହିଲେ ଆଉ ପଲେଇ ଯାଏସନ୍। ନାନା ଘରେ ଯେନ୍ତା ପଲେଇ ଯାଏସନ୍, ଇଆଡ଼କେ ଯେ ମୋର୍ ଛୁଆ ମତେ ଆଉ କନ୍ଦେ ବସସି। ମୁର୍ଗୀ ପକଡ଼ିବା ଅଛେ ବୋଲି ନା ଜିଦ୍ କରସି ଆଉ ମତେ ଧରି ଆନସି। ଆଉ ଦେଖ, ଇଟା ଗେଠି ମାନେ ବେଟୁଛେ ମୁର୍ଗୀ କେ ମାରମି ବୋଲି। ଛୁଆ ପିଲାମାନଙ୍କୁ ପାରି ନି ହୁଏ, କେତେବେଲେ କାଣା ମନ୍ କରବେ କହି ନି ହୁଏ। ଇଟା ଦେଖ, ଆମର୍ ବାବୁ ମୁର୍ଗା ପକଡ଼ିମି ବୋଲି କରି ସେ କୁକୁରାର ପଛେ ପଛେ ଧାଉଁଛେ। ଯଦି ମୋର୍ ଭିଡିଓ ଭଲ୍ ଲାଗଲା ବେଲେ ଟିକେ ଫଲୋ କରିଦେବ ମୋର୍ ଚ୍ୟାନେଲ୍ କେ।